ନମସ୍କାର, ଆମର କୁକିଂ ଚ୍ୟାନେଲ ଆମ ରନ୍ଧାଘରକେ ମୁଇଁ ଆପଣମାନକେ ବହୁତ ବହୁତ ସ୍ୱାଗତ କରୁଛେଁ। ଆଜି ମୁଇଁ ଆପଣମାନଙ୍କର ଲାଗି ନେଇକି ଆସିଛେଁ ସଫ୍ଟ ଜୁସି ସୁଆଦିଆ ରସାବଳିର ରେସିପି। ଆପଣମାନେ ବି ଏଇ ରସାବଳିର ରେସିପି ଘରେ ବନେଇକି ଆପଣମାନେ ଏନ୍ଜୟ କରୁନ୍। ଆଉ ଏନ୍ତା ଆପଣମାନେ ସୁଆଦିଆ ଜୁସି ସଫ୍ଟ ରସାବଳି ଯଦି ବନାବାର୍କେ ଚାହୁଁଛନ୍, ତାହେଲେ ଆପଣମାନେ ଭିଡ଼ିଓକେ ବିନା ସ୍କିପ୍ କରିକି ପ୍ରଥମରୁ ଶେଷ ତକ୍ ଦେଖୁନ୍, ଏନ୍ଜୟ କରୁନ୍। ଆଉ ଏଇ ପ୍ରୋସେସରେ ଆପଣମାନେ ନିହାତି ଭାବରେ ଥରେ ବନେଇକି ଟେଷ୍ଟ କରବେ। ଆଶା କରବି ଆଜିର ଏଇ ରେସିପି ଆପଣମାନଙ୍କୁ ନିହାତି ଭାବରେ ପସନ୍ଦ ହେବ। ଆଜିର ଏଇ ରେସିପି ଆପଣମାନଙ୍କୁ ଟିକେ ବି ଯଦି ପସନ୍ଦ ହେଲେ ଲାଇକ୍, ସେୟାର, କମେଣ୍ଟ କରବାର୍କେ ବିଲକୁଲ ବି ନାଇଁ ଭୁଲବେ। ତ ଚାଲୁନ୍, ଡେରି ନାଇଁ କରିକି ସଫ୍ଟ ଜୁସି ସୁଆଦିଆ ରସାବଳିର ରେସିପି ଷ୍ଟାର୍ଟ କର୍ମା। ତ ଇନେ ଗୁଟେ ବଡ଼ ସାଇଜର ପ୍ଲେଟ୍ ନେଇଯାଇଛେଁ, ଆଉ ପ୍ଲେଟ୍ରେ ମୁଇଁ ଦେଇ ଦଉଛେଁ ଛେନା। ପାଖାପାଖି ମୁଇଁ 300 ଗ୍ରାମ ନେଇଯାଇଛେଁ ଛେନା। ତ ଆପଣମାନଙ୍କୁ ମୁଇଁ ଇନେ କହି ଦଉଛେଁ, ଆପଣମାନଙ୍କୁ ଯେତ୍କି ଛେନା ଦରକାର, ଆପଣମାନେ ସେ ହିସାବରେ କ୍ଷୀରଟା ନେଇଯିବେ। ତ 1 ଲିଟର ପାଖାପାଖି ବି ଯଦି ଆପଣମାନେ କ୍ଷୀର ନଉଛନ୍, ସେଥିରୁ ଆପଣମାନେ ଛେନା ବାହାର କରିକି ଆପଣମାନେ ରସାବଳି ଲାଗି ୟୁଜ୍ କରିପାରବେ। ତ ଇନେ ମୁଇଁ 300 ଗ୍ରାମ ପାଖାପାଖି ନେଇଯାଇଛେଁ ଛେନା। ତ ଏବେ ଆମେ କାଣା କର୍ମା, ଛେନାକେ ଫାର୍ଷ୍ଟ ଆମେ ଭଲସେ ଏନ୍ତା ମିକ୍ସ କରିଦେବେ, ଏନ୍ତା ଭଲସେ ଚକଟି ଦେବେ। ଦେଖିପାରୁଥିବେ, ପୁରା ପ୍ଲେନ୍ କରିକି ଚକଟି ଦେବେ, ପୁରାପୁରି ସଫ୍ଟ ହେବାର୍ ତକ୍ ଚକଟି ଦେବେ। ତ ଇନେ ଦେଖିପାରୁଥିବେ ଆପଣମାନେ, 4ରୁ 5 ମିନିଟ୍ ପାଖାପାଖି ହେଇଯାଇଛେ, ଆଉ ଛେନାକେ ମୁଇଁ ଭଲସେ ଚକଟି ଦେଇଛେଁ। ତ ଛେନାକେ ଆପଣମାନେ ଏନ୍ତା ପାପୁଲିର ଏଣ୍ଡରେ ବି ଆପଣମାନେ ଭଲସେ ଏନ୍ତା ମିକ୍ସ କରିପାରବେ କି ଚକଟି ପାରବେ, ନହେଲେ ଏନ୍ତା ବି ଆପଣମାନେ ନର୍ମାଲ ବି ଆପଣମାନେ ଛେନାକେ ଚକଟିକି ୟୁଜ୍ କରିପାରବେ। ତ ଦେଖିପାରୁଥିବେ, ପୁରାପୁରି ସଫ୍ଟ ହେଇଯାଇଛେ ଛେନା। ତ ମନେ ରଖବେ ଆପଣମାନେ, ଛେନାରେ ଦାନା ଦାନା ଭଳିଆ ବିଲକୁଲ ବି ନାଇଁ ରହବାର କଥା, ପୁରାପୁରି ସଫ୍ଟ କରିକି ପ୍ଲେନ୍ କରିକି ଆପଣମାନେ ଚକଟି ନେବେ। ତ ଇନେ ମୁଇଁ ଆପଣମାନକେ ଦେଖେଇ ଦଉଛେଁ, ଆଉ ଭଲସେ ପୁରାପୁରି ଛେନାଟା ଚକଟି ହେଇଯାଇଛେ, ପୁରାପୁରି ରେଡି ହେଇଯାଇଛେ। ଏବେ ଆମେ ବାକି ଜିନିଷ ସବୁ ଆଡ୍ କରିଦେମା। ତ ଫାର୍ଷ୍ଟ ମୁଇଁ ଇନେ ଆଡ୍ କରିଦଉଛେଁ ଅଟା। ଛୋଟ ଚାମଚ ମୁଇଁ ୟୁଜ୍ କରୁଛେଁ, ମନେ ରଖବେ ଆପଣମାନେ, ଛୋଟ ଚାମଚରେ 2 ଚାମଚ ପାଖାପାଖି ମୁଇଁ ଦେଇ ଦଉଛେଁ ଅଟା। ଅଟା ଜାଗାରେ ଆପଣମାନେ ମଇଦା ବି ୟୁଜ୍ କରିପାରବେ। ଆଉ ମନେ ରଖବେ, ଯେନ୍ ଚାମଚ ୟୁଜ୍ କରୁଛନ୍, ସେ ଚାମଚରେ ସବୁ ଜିନିଷଟା ଆପଣମାନେ ମାପିକି ୟୁଜ୍ କରବେ। ତ ଇନେ ମୁଇଁ ଆଉ ଥରେ ଆପଣମାନକେ କହି ଦଉଛେଁ, ବଡ଼ କପ୍ରେ ମୁଇଁ ମାପିକି ନେଇଯାଇଥିଲି 1 କପ୍ ଭର୍ତ୍ତି କରିକି ଛେନା ଆଉ ଅଧା କପ୍ ମୁଇଁ ୟୁଜ୍ କରିଥିଲି। ତ ଇନେ ମୁଇଁ ଛୋଟ ଚାମଚରେ ନେଇଯାଇଛେଁ 2 ଚାମଚ ପାଖାପାଖି ଅଟା, ଆଉ ସେଇ ସେମ୍ ଚାମଚରେ ମୁଇଁ ନେଇଯାଉଛେଁ 1 ଚାମଚ ଛୋଟ ଦାନା ବାଲା ସୁଜି। ଆଉ ଇନେ ମନେ ରଖବେ ଆପଣମାନେ, ମୁଇଁ ଛୋଟ ଦାନା ବାଲା ସୁଜି ନେଇଯାଇଛେଁ। ତ ଛୋଟ ଚାମଚରେ 1 ଚାମଚ ସୁଜି ମୁଇଁ ଆଡ୍ କରିଦଉଛେଁ, ଆଉ ସେଇ ଛୋଟ ଚାମଚରେ ମୁଇଁ ନେଇଯାଇଛେଁ 1 ଚାମଚ ଚିନି। ତ ଆଉ ଥରେ ଆପଣମାନଙ୍କୁ ମୁଇଁ ଇନେ କ୍ଲିୟର କରିଦଉଛେଁ, ଛୋଟ ଚାମଚରେ ଆପଣମାନେ ନେଇଯିବେ 2 ଚାମଚ ପାଖାପାଖି ଅଟା, 1 ଚାମଚ ସୁଜି ଆଉ 1 ଚାମଚ ନେଇଯିବେ ଚିନି। ତ ଏବେ ମୁଇଁ ଇନେ ଆଡ୍ କରିଦଉଛେଁ ଏ ପଏଣ୍ଟରେ ବେକିଂ ସୋଡ଼ା। 1 ପିଞ୍ଚ ପାଖାପାଖି ନେଇଯିବେ, ବିଲକୁଲ ବି ବେଶୀ ୟୁଜ୍ ନାଇଁ କରବେ। ତ ଇନେ ଆପଣମାନେ ଭିଡ଼ିଓରେ ଦେଖିକି ଜାଣିପାରୁଥିବେ, 1 ପିଞ୍ଚ ହିଁ ଆପଣମାନେ ବେକିଂ ସୋଡ଼ାଟା ୟୁଜ୍ କରବେ। ୟାଠୁ ଆଉ ବିଲକୁଲ ବି ବେଶୀ ୟୁଜ୍ ନାଇଁ କରବେ। ବେକିଂ ସୋଡ଼ା ଦେଇ ସାରଲା ପରେ ଇନେ ମୁଇଁ ଟେଷ୍ଟ ବାସ୍ନା ଲାଗି ଦେଇ ଦଉଛେଁ ଗୁଜୁରାତି ଗୁଣ୍ଡ। ଟିକେ ଆପଣମାନେ ଗୁଜୁରାତିକେ ଛେଚିକି ଆପଣମାନେ ୟୁଜ୍ କରବେ, ବହୁତ ହି ବଢ଼ିଆ ବାସ୍ନା ଆଏବା। ବାସ୍, ଏତିକି ଜିନିଷ ଦେଇ ସାରଲା ପରେ ଆମେ ଛେନା ସହିତ ଆମେ ଭଲସେ ମିଶେଇ ଦେମା ସବୁ ଜିନିଷକେ। ତ ଇନେ ଆପଣମାନେ ଦେଖିକି ଜାଣିପାରୁଥିବେ, 2ରୁ 3 ମିନିଟ୍ ପାଖାପାଖି ହେଇଯାଇଛେ। ସବୁ ଜିନିଷ ଭଲସେ ମୁଇଁ ମିଶେଇ ଦେଇଛେଁ। ମିଶେଇ ଦେଇ ସାରଲା ପରେ ପୁରାପୁରି ସଫ୍ଟ ଛେନା ରେଡି ହେଇଯାଇଛେ। ଏବେ ଆମେ କଭର କରିକି ଟିକେ 15 ମିନିଟ୍ ଆମେ ସାଇଡ୍ କରିକି ଛାଡ଼ିଦେମା। ତ ଏବେ ମୁଇଁ ଗ୍ୟାସ୍ ସାଇଡ୍କେ ପଲେଇ ଆସିଛି। ଆଉ ଗୋଟେ କଢ଼େଇ ନେଇଯାଇଥିଲି, କଢ଼େଇରେ ମୁଇଁ ପାଖାପାଖି 1 ଲିଟର ମିଲ୍କ ମୁଇଁ ଆଡ୍ କରିଦେଇଛେଁ। ଏବେ ଆମେ ଫ୍ଲେମ୍ ଅନ୍ କରିଦେମା, ଫ୍ଲେମ୍କେ ରଖିଦେମା ମିଡ଼ିୟମ୍ ଫ୍ଲେମ୍ରେ। ମିଡ଼ିୟମ୍ ଫ୍ଲେମ୍ରେ ରଖିକି ଆମେ କ୍ଷୀରକେ ଟିକେ ଫୁଟବାର୍ ଲାଗି ଛାଡ଼ିଦେମା। ତ ଏଇନେ ମୁଇଁ ମିଡ଼ିୟମ୍ ଫ୍ଲେମ୍ରେ ରଖିକି ପୁରା କ୍ଷୀରକେ ଭଲସେ ଫୁଟେଇ ଦେଇଛେଁ, ଦେଖିପାରୁଥିବେ। ଆପଣମାନେ ମନେ ରଖିବେ, 1 ଲିଟର କ୍ଷୀରକେ ଆପଣମାନେ ଫୁଟେଇ ଫୁଟେଇ ଟିକେ କମେଇ ଦେବେ। ପାଖାପାଖି 1 କପ୍ କମିଯିବା ଭଳିଆ ଆପଣମାନେ କ୍ଷୀରକେ ଫୁଟେଇ ଦେବେ। ଟିକେ ବହଳିଆ ହେଇଯିବା, ତ ତା ଟେଷ୍ଟ ବହୁତ ହି ବଢ଼ିଆ ଆସବା। ତ ଏବେ ଆମେ ଏଇ ଫୁଟା କ୍ଷୀରରେ ଦେଇଦେମା, ଟେଷ୍ଟ ଲାଗି ଆମେ ଦେଇଦେମା ଚିନି। ତ ଏଇ ରସାବଳି ରେସିପି ଲାଗି ଆପଣମାନେ ବେଶୀ ମିଠା ୟୁଜ୍ ନାଇଁ କରବେ, ଟିକେ କମ୍ କରିକି ଆପଣମାନେ ଚିନିଟା ୟୁଜ୍ କରବେ, ତ ଖାଇବାର୍ ଲାଗି ବି ବହୁତ ହି ସୁଆଦିଆ ଲାଗବା। ତ ଇନେ ମୁଇଁ ନେଇଯାଇଛେ ଅଧା କପ୍ ପାଖାପାଖି ଚିନି। ଚିନି ଦେଇ ସାରଲା ପରେ ଇନେ ମୁଇଁ ଦେଇ ଦଉଛେ କେଶର, ଆଉ ବହୁତ ହି ବଢ଼ିଆ ବାସ୍ନା ଆଏବା। ତାର୍ ସାଙ୍ଗେ ସାଙ୍ଗେ ଦେଇ ଦଉଛେ ଇନେ ଗୁଜୁରାତି ଗୁଣ୍ଡ। ଗୁଜୁରାତିକେ ବି ଆପଣମାନେ ଟିକେ ଏନ୍ତା କୁଟିକି ୟୁଜ୍ କରବେ। ତ ଇନେ ମୁଇଁ ଦେଇ ଦେଇଛେ କେଶର, ତାର ସାଙ୍ଗେ ସାଙ୍ଗେ ଦେଇ ଦେଇଛେ ଗୁଜୁରାତି ଗୁଣ୍ଡ, ଆଉ ବହୁତ ହି ବଢ଼ିଆ ବାସ୍ନା ଆଏବା। ତ ଏବେ ଆମେ ଏ ସବୁ ଜିନିଷକେ ଦେଇ ସାରିଲା ପରେ ଆଉ ଥରେ ଭଲସେ ମିଶେଇ ଦେମା। ମିଶେଇ ଦେଇ ସାରିଲା ପରେ ଆମେ 2ରୁ 3 ମିନିଟ୍ ପାଖାପାଖି ଲୋ ଟୁ ମିଡ଼ିୟମ୍ ମଝିରେ ରଖିକି ଆମେ ଟିକେ ଫୁଟବାର ଲାଗି ଛାଡ଼ିଦେମା। 2ରୁ 3 ମିନିଟ୍ ପାଖାପାଖି ହେଇଯାଇଛେ ଆଉ କ୍ଷୀରଟା ଏନ୍ତା ଫୁଟି ଫୁଟି ଦେଖିପାରୁଥିବେ, କଢ଼େଇର ଚାରିଆଡ଼େ ବି ଟିକେ ଟିକେ ଲାଗିଯାଇଛେ। ତ ଆପଣମାନେ ତାର ସରକେ ବି ଏନ୍ତା ଚଟୁ ସାହାଯ୍ୟରେ ଭଲସେ ଛଡ଼େଇକି ମିକ୍ସ କରି ଦଉଥିବେ। ଫୁଟି ଫୁଟି କ୍ଷୀରଟା ଆଉ ଟିକେ କମି ଯାଇଛେ, ଆପଣମାନେ ଦେଖିକି ଜାଣିପାରୁଥିବେ। ତ ଇନେ ମୁଇଁ ଟେଷ୍ଟ ଫ୍ଲେଭର ବଢ଼ାବାର୍ ଲାଗି ଇନେ ମୁଇଁ ଦେଇ ଦଉଛେ 3 ଚାମଚରୁ 4 ଚାମଚ ପାଖାପାଖି ଉଷୁମ କ୍ଷୀରରେ ମୁଇଁ ନେଇଯାଇଥିଲି ଛୋଟ ଚାମଚରେ 1 ଚାମଚ ଭ୍ୟାନିଲା ଫ୍ଲେଭରର କଷ୍ଟର୍ଡ ପାଉଡର ମୁଇଁ ମିକ୍ସ କରିକି ଇନେ ଦେଇ ଦଉଛେଁ। ଦେଖିପାରୁଥିବେ ଆପଣମାନେ, 3 ଚାମଚ ପାଖାପାଖି ଛୋଟ ଚାମଚରେ ମୁଇଁ ଆଡ୍ କରି ଦଉଛେଁ। ବହୁତ ହି ବଢ଼ିଆ ବାସ୍ନା ଆଉ ତାର କଲର ବି ଆସବା, ଖାଇବାର୍ ଲାଗି ବହୁତ ହି ବଢ଼ିଆ ଲାଗବା। ଯଦି ଆପଣମାନେ ଚାହୁଁଛନ୍, ଇ ପ୍ରୋସେସରେ ଆପଣମାନେ ବନାବେ, ନହେଲେ ପୁରାପୁରି ଆପଣମାନେ ସ୍କିପ୍ କରିପାରବେ। ଭ୍ୟାନିଲା ଫ୍ଲେଭର କଷ୍ଟର୍ଡ ମିକ୍ସଚରଟା ମୁଇଁ ଆଡ୍ କରି ସାରିଲା ପରେ ଆଉ 2 ମିନିଟ୍ ପାଖାପାଖି ମୁଇଁ ମିଡ଼ିୟମ୍ ଫ୍ଲେମ୍ରେ ଫୁଟବାର୍ ଲାଗି ଛାଡ଼ି ଦେଇଥିଲି। ତ ଇନେ ଆପଣମାନେ ଦେଖିପାରୁଥିବେ, ବେଶୀ ଥିକ୍ ବି ନାଇଁ ହେଇ, ଦେଖିକି ଆପଣମାନେ ଜାଣିପାରୁଥିବେ। ପୁରାପୁରି ଥିକ୍ କରିଦେଲେ ରସାବଳିଟା ରସଟା ଭଲସେ ସୋକ୍ କରି ନାଇଁ ପାରେ ଆଉ ଖାଇବାର୍ ଲାଗି ଭଲ୍ ନାଇଁ ଲାଗେ। ତ ଆପଣମାନେ ଧ୍ୟାନ ଦେବେ, ଯଦି ଆପଣମାନେ ଏନ୍ତା ଭ୍ୟାନିଲା କଷ୍ଟର୍ଡ ମିକ୍ସଚରଟା ଆପଣମାନେ ଆଡ୍ କରୁଛନ୍, ତାହେଲେ ବହୁତ ହି କମ୍ ଆପଣମାନେ ଆଡ୍ କରବେ, ନହେଲେ ଆପଣମାନକେ ଯଦି ପସନ୍ଦ ନାଇଁ, ଟୋଟାଲି ଆପଣମାନେ ସ୍କିପ୍ କରିପାରବେ। ଯଦି ୟୁଜ୍ କରୁଛନ୍, ତାହେଲେ ଆପଣମାନେ ପୁରାପୁରି ଲାଇଟ୍ ଥିକ୍ ରଖବେ। ଦେଖିପାରୁଥିବେ ଆପଣମାନେ ଭିଡ଼ିଓରେ, ମିଲ୍କର ତାର ବହଳିଆଟା ଏଇ ଭଳିଆ ରହେବାର କଥା। ତ ଚାଲୁନ୍, ଏବେ ପୁରାପୁରି ରେଡି ହେଇଯାଇଛେ। ଫ୍ଲେମ୍ ଅଫ୍ କରିକି କଭର କରିକି ଆମେ ସାଇଡ୍ କରିକି ରଖିଦେମା। ତ ଏବେ ଆମେ ଯିମା ନେକ୍ସଟ ପ୍ରୋସେସକେ। ତ ଇ ସାଇଡ୍ରେ ମୁଇଁ କଭର ଖୋଲିକି ଆପଣମାନକେ ଦେଖେଇ ଦଉଛେ। ଛେନାଟା ଯେନ୍ ଚକଟିକି ଆମେ କଭର କରିକି ରଖିଦେଇଥିଲୁ, ପୁରାପୁରି ଭଲସେ ସେଟ୍ ହେଇଯାଇଛେ। ତ ଚାଲୁନ୍, ଏବେ ଆମେ ରସାବଳିର ସେପ୍ ଦେଇଦେମା। ଯେନ୍ ସାଇଜର ଆପଣମାନେ ରସାବଳି ବନାବେ, ସେ ସାଇଜର ଏନ୍ତା ଗୋଲ କରିକି ଆପଣମାନେ ନେଇଯିବେ ଛେନାକେ। ଆଉ ମନେ ରଖିବେ, ବେଶୀ ବି ବଡ଼ ବଡ଼ ସେପ୍ରେ ଆପଣମାନେ ରସାବଳି ନାଇଁ ବନାବେ। ମିଡ଼ିୟମ୍ ସେପ୍ରେ, ନହେଲେ ତ ତାରନୁ ଟିକେ ଛୋଟ ସାଇଜରେ ବି ଆପଣମାନେ ରସାବଳିର ସେପ୍ ଦେଇଦେବେ। ତ ଏନ୍ତା ଟିକେ ବଲ୍ ସେପ୍ରେ ନେଇଯିବେ ଛେନା, ଆଉ ଦୁଇ ହାତରେ ଭଲସେ ଆପଣମାନେ ଏନ୍ତା ଗୋଲ କରିଦେବେ। ଗୋଲ କରିଦେଇ ସାରିଲା ପରେ ଏନ୍ତା ଟିକେ ଆପଣମାନେ ଫ୍ଲାଟ୍ କରିଦେବେ, ଟିକେ ଏନ୍ତା ହାଲକା ହାତରେ ପ୍ରେସ୍ କରିଦେବେ, ଚେପ୍ଟା ହେଇଯିବା। ବେଶୀ ବି ପତଳା ନାଇଁ କରିବେ କି ବେଶୀ ମୋଟା ବି ନାଇଁ ରଖିବେ। ଆପଣମାନେ ଭିଡ଼ିଓରେ ଦେଖିକି ଜାଣିପାରୁଥିବେ। ଇ ସାଇଜରେ ଆପଣମାନେ ରସାବଳି ସବୁ ବନେଇକି ରେଡି କରିଦେବେ। ଆଉ ରସାବଳିରେ ଆପଣମାନେ ଏନ୍ତା ମଝିରେ ଯଦି ଟିକେ ଆପଣମାନେ ହୋଲ୍ କରବାର୍କେ ଚାହୁଁଛନ୍, ତାହେଲେ ବି ଆପଣମାନେ ଏଇ ସେପ୍ରେ ରସାବଳି ବନେଇକି ଆପଣମାନେ ଏନ୍ଜୟ କରିପାରବେ, ବହୁତ ହି ସୁନ୍ଦର ଦେଖାଯିବା। ନହେଲେ ତ ଆପଣମାନେ ଆଉ ଗୋଟେ ଇନେ ମୁଇଁ ସେପ୍ ଦେଇକି ଆପଣମାନକେ ଦେଖେଇ ଦଉଛେଁ। ଏନ୍ତା ଆପଣମାନେ ଗୋଲ କରିଦେବେ। ଗୋଲ କରିଦେଇ ସାରିଲା ପରେ ଟିକେ ଏନ୍ତା ଫ୍ଲାଟ୍ କରିଦେବେ। ଆଉ ଯଦି ଟିକେ ଟିକେ କ୍ରାକ୍ ଦେଖାଯାଉଛେ, ତାହେଲେ ଆପଣମାନେ ଭଲସେ ସେଟ୍ କରିଦେବେ। ତ ଏନ୍ତା ପ୍ଲେନ୍ କରିକି ବି ଆପଣମାନେ ରସାବଳି ବନେଇ ପାରବେ। ତ ଏବେ ମୁଇଁ ସବୁ ରସାବଳି ସବୁ ସେପ୍ ଦେଇ ଦେଇଛେଁ, ପ୍ଲେଟ୍ରେ ରଖିଦେଇଛେଁ, ଦେଖିପାରୁଥିବେ ଆପଣମାନେ। ଆଉ ପୁରାପୁରି ରେଡି ହେଇଯାଇଛେ। ଏନ୍ତା ଭଲସେ ଆପଣମାନେ ସେପ୍ ଦେଇଦେବେ। ଟିକେ ଆପଣମାନେ ଦେଖିପାରୁଥିବେ, ମିଡ଼ିୟମ୍ ସେପ୍ରେ ବି ମୁଇଁ ରେଡି କରିଦେଇଛେଁ, ତାରନୁ ଟିକେ ଛୋଟ ସାଇଜରେ ବି ମୁଇଁ ରେଡି କରିଦେଇଛେଁ। ତ ଚାଲୁନ୍, ସବୁ ରସାବଳିକେ ସେପ୍ ଦେଇକି ମୁଇଁ ରେଡି କରିଦେଇଛେଁ। ଏବେ ଆମେ ଯିମା ଗ୍ୟାସ୍ ସାଇଡ୍କେ। ତ ଇନେ ମୁଇଁ ଗ୍ୟାସ୍ ସାଇଡ୍କେ ପଲେଇ ଆସିଛେଁ ଆଉ ତେଲ୍ କଢ଼େଇ ମୁଇଁ ଗରମ ହେବାର୍ ଲାଗି ରଖିଦେଇଥିଲି ପୁରାପୁରି ଲୋ ଫ୍ଲେମ୍ରେ। ଆଉ ଆପଣମାନେ ମନେ ରଖିବେ, ଲୋ ଟୁ ମିଡ଼ିୟମ୍ ମଝିରେ ରଖିକି ଆପଣମାନେ ତେଲ୍କେ ଟିକେ ଗରମ ହେବାର୍ ଲାଗି ଛାଡ଼ିଦେବେ। ହାଇ ଫ୍ଲେମ୍ରେ ବିଲକୁଲ ବି ତେଲ୍ ଗରମ ନାଇଁ କରବେ। ତ ତେଲ୍ ଇନେ ଯେତିକି ଗରମ ଦରକାର, ବାସ୍ ସେତିକି ଗରମ, ରେଡି ହେଇଯାଇଛେ ଇନେ ତେଲ୍ ଗରମ ହେଇକି। ଏବେ ଆମେ କେୟାରଫୁଲି ଗୋଟେ ଗୋଟେ ରସାବଳି ଆମେ ଡିପ୍ କରିଦେମା ତେଲ୍ରେ। ତ ଗୋଟେ ବେଜ୍ ପାଖାପାଖି ମୁଇଁ ଇନେ ଡିପ୍ କରିଦେଇଛେଁ ତେଲ୍ରେ, ଆଉ ଆମେ 1 ମିନିଟ୍ ପାଖାପାଖି ବିଲକୁଲ ବି ଟଚ୍ ନାଇଁ କରବେ। ଲୋ ଟୁ ମିଡ଼ିୟମ୍ ମଝିରେ ରଖିକି ଆପଣମାନେ ଇ ପ୍ରୋସେସଟା କରବେ। 3 ମିନିଟ୍ ପାଖାପାଖି ହେଇଯାଇଛେ, ଦେଖିପାରୁଥିବେ ହାଲକା ହାଲକା କଲର୍ ବି ଚେଞ୍ଜ ହେଇଯାଇଛେ ଆଉ ବହୁତ ହି ସୁନ୍ଦର ଦେଖାଯାଉଛେ। ତ ଏବେ ଆମେ କାଣା କର୍ମା, ଉଲ୍ଟା ପୁଲ୍ଟା କରିକି ଆମେ ପୁରା ଗୋଲ୍ଡେନ୍ ବ୍ରାଉନ୍ ହେବାର୍ ତକ୍ ଆମେ ଛାନିଦେମା। ତ ଉଲ୍ଟା ପୁଲ୍ଟା କରିକି ଚାରିଆଡ଼ୁ ପୁରା ଡିପ୍ ଫ୍ରାଏ ହେଇଯାଇଛେ, ଦେଖିପାରୁଥିବେ ବହୁତ ହି ବଢ଼ିଆ କଲର୍ ପଲେଇ ଆସିଛେ। ଆପଣମାନେ ବି ଏନ୍ତା କରିକି ସବୁ ତେଲରେ ଛାନିଦେବେ। ଆଉ ଇନେ ମୁଇଁ ତେଲରେ ଛାନି ଦେଇଛେଁ। ଆପଣମାନେ ଚାହିଁଲେ ଆଉ ଟିକେ ସ୍ୱାଦ ବଢ଼ାବାର୍ ଲାଗି ଯଦି ଚାହୁଁଛନ୍ ରସାବଳିର, ତାହେଲେ ଆପଣମାନେ ଘିଅ ସାହାଯ୍ୟରେ ବି ଆପଣମାନେ ଛାନିକି ୟୁଜ୍ କରିବେ, ବହୁତ ହି ବଢ଼ିଆ ଟେଷ୍ଟ ଆଏବା। ତ ଇନେ ଦେଖି ପାରୁଥିବେ ଆପଣମାନେ, ଗୁଟେ ବ୍ୟାଚ୍ ରେଡି ହେଇଯାଇଛେ, ଛାନିକି ମୁଇଁ ରେଡି କରିଦେଇଛେଁ। ବହୁତ ହି ସୁନ୍ଦର ଦେଖାଯାଉଛେ, ବିଲକୁଲ ବି କ୍ରାକ୍ ନାଇଁ ଆସି ତରା ତରା। ତ ଚାଲୁନ୍, ଗୁଟେ ବ୍ୟାଚ୍ ତ ରେଡି ହେଇଯାଇଛେ, ଏନ୍ତା ସେମ୍ ପ୍ରୋସେସରେ ଆମେ ସବୁ ରସାବଳି ସବୁ ଛାନିକି ରେଡି କରିଦେମା। ସବୁ ରସାବଳି ସବୁ ଛାନିକି ମୁଇଁ ରେଡି କରିଦେଇଥିଲି। ଆଉ ଇନେ ଯେନ୍ ମିଲ୍କର ମିକ୍ସଚର ଥିଲା ବାସ୍ ସେନେ ଆମେ ଆଡ୍ କରିଦେମା। ତ ଇନେ ଆପଣମାନେ ଦେଖିପାରୁଥିବେ, ସବୁ ରସାବଳି ସବୁ ଛାନିକି ମୁଇଁ ଏନ୍ତା ମିଲ୍କର ମିକ୍ସଚରରେ ମୁଇଁ ଡିପ୍ କରିଦେଇଛେଁ। ତ ଏବେ ଆମେ ଭଲସେ ସେଟ୍ ହେବାର୍ ଲାଗି ଛାଡ଼ିଦେମା କଭର କରିକି। 5ରୁ 10 ମିନିଟ୍ ପାଖାପାଖି ଆମେ କଭର କରିକି ସାଇଡ୍ କରିକି ରଖିଦେମା। 10ରୁ 15 ମିନିଟ୍ ପାଖାପାଖି ହେଇଯାଇଛେ। ଇନେ ମୁଇଁ ଆପଣମାନକେ କଭର ଖୋଲିକି ଦେଖେଇ ଦଉଛେଁ। ଆଉ ରସାବଳି ପୁରାପୁରି ରେଡି ହେଇଯାଇଛେ। ସବୁ ରସାବଳିଟା ବହୁତ ଭଲସେ ମିଲ୍କର ମିକ୍ସଚରଟା ପୁରା ସୋକ୍ କରି ନେଇଛେ ଆଉ ଟିକେ ଟିକେ ଫୁଲି ଯାଇଛେ, ଦେଖିକି ଆପଣମାନେ ଜାଣିପାରୁଥିବେ। ତ ଚାଲୁନ୍, ଏବେ ଆମେ ସର୍ଭ କରିଦେମା। ତ ଇନେ ମୁଇଁ ସର୍ଭ କରବାର୍ ଲାଗି ଗୁଟେ ବଡ଼ ସାଇଜର ପ୍ଲେଟ୍ ନେଇଯାଇଛେଁ। ତ ଇନେ ଦେଖିପାରୁଥିବେ, ମୁଇଁ ସର୍ଭ କରିଦଉଛେଁ। ବହୁତ ହି ସୁନ୍ଦର ଦେଖାଯାଉଛେ, ଖାଇବାର୍ ଲାଗି ବି ବହୁତ ହି ସୁଆଦିଆ ଆଉ ବହୁତ ହି ସଫ୍ଟ ଆଉ ଜୁସି ରସାବଳି ରେଡି ହେଇଯାଇଛେ। ତ ସବୁ ରସାବଳି ମୁଇଁ ପ୍ଲେଟରେ ସେଟ୍ କରିକି ରଖିଦେଇଛେଁ ଆଉ ଇନେ ମୁଇଁ ଆପଣମାନକେ ଦେଖେଇ ଦଉଛେଁ। ଦେଖିପାରୁଥିବେ ଆପଣମାନେ, ବହୁତ ହି ସୁଆଦିଆ ରସାବଳି ରେଡି ହେଇଯାଇଛେ। ତ ଏବେ ଆମେ କାଣା କର୍ମା, ଆଉ ଟିକେ ସୁଆଦ ବଢ଼ାବାର୍ ଲାଗି ତାର ଉପରେ ଆମେ ଦେଇଦେମା, ଡ୍ରାଏ ନଟ୍ସ ଟିକେ ଦେଇଦେମା। ଡ୍ରାଏ ନଟ୍ସ ସବୁ ଏନ୍ତା ଟିକେ ଆପଣମାନେ ସ୍ପ୍ରିଙ୍କଲ କରିଦେବେ, ଦେଖବାର୍ ଲାଗି ବି ବହୁତ ସୁନ୍ଦର ଦେଖାଯିବା, ଖାଇବାର୍ ଲାଗି ବି ବଢ଼ିଆ ଲାଗବା। ତ ଇନେ ଆପଣମାନେ ଦେଖିକି ଜାଣିପାରୁଥିବେ, ବହୁତ ହି ସଫ୍ଟ, ଜୁସି, ସୁଆଦିଆ ରସାବଳିର ରେସିପି ରେଡି ହେଇଯାଇଛେ। ତ ଆପଣମାନେ ବି ଏଇ ପ୍ରୋସେସରେ ଘରେ ଆପଣମାନେ ବନେଇକି ଏନ୍ଜୟ କରୁନ୍ ପୁରା ପରିବାର, ବହୁତ ହି ପସନ୍ଦ ହେବା ଆପଣମାନକେ ଆଶା କରବି। ଥରେ ଆପଣମାନେ ରସାବଳି ବନାଲେ ଆପଣମାନକେ ସବୁବେଲେ ରସାବଳି ବନାବାରକେ ପସନ୍ଦ ହେବା। ତ ଚାଲୁନ୍, ଆପଣମାନେ ବି ରସାବଳିର ରେସିପି ବନେଇକି ଘରେ ଏନ୍ଜୟ କରୁନ୍। ଆଜିର ଏଇ ରେସିପି ଆପଣମାନକେ ଯଦି ଟିକେ ବି ପସନ୍ଦ ହେଇଥିଲେ ଲାଇକ୍, ସେୟାର, କମେଣ୍ଟ ତ ନିହାତି କରବେ। ଭିଡିଓକେ ଆପଣମାନେ ଫୁଲ୍ ୱାଚ୍ କରିଥିବାରୁ ବହୁତ ବହୁତ ଧନ୍ୟବାଦ ଦଉଛେଁ। ତ ଚାଲୁନ୍, ମୁଇଁ ରହୁଛେଁ, ଫିର୍ ଏନ୍ତା ଇଜି, ଟେଷ୍ଟି, ସୁଆଦିଆ ରେସିପି ନେଇକି ଆପଣମାନଙ୍କର ସଙ୍ଗେ ଫିର୍ ଥରେ ମୁଇଁ ଭେଟ ପଡ଼ମି। Thanks for watching, bye bye, take care.